ନମସ୍କାର, ଉର୍ମିସ୍ କିଚେନ୍‌କୁ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଆଜ୍ ବନାମା ବହଲ୍ ଫୁଲ୍‌ର ତରକାରୀ, ବରି, ବାଇଗନ୍, ପିଆଜ୍ ଦେଇକିରି। ଯଦି ପସନ୍ଦ ହେବା ଲାଇକ୍ କରବେ, ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ କରିନେବେ। ଗୁଟେ ଗିନାଥି ବହଲ୍ ଫୁଲ୍ ନେଇଛେଁ ମୁଇଁ, ଗୁଟେ ବାଇଗନ୍, ଦୁଇଟା ପତାଲ୍, ସୋରଷୋ, ମିର୍ଚା, 8-10ଟା ବରି ଆଉ ବଡ଼ଟେ ଗୁଟେ ପିଆଜ୍ ନେଇଛେଁ। ତ ଚାଲ, ବହଲ୍ ତିର୍ ଫୁଲ୍‌କେ ସବୁ ବାଛିଦେମା। ଯେନ୍ ଡାଲ୍ ଡାଲ୍ ହେଇଛେ ସେଟା ସବୁ ସଫା କରିଦେମା ଖଣ ଖଣ କରିକିରି। ସବୁ ଡାଲ୍‌ମାନକୁ ଅଲଗେଇ ଦେମା ଏନ୍ତା। ଆଉ ଗୁଟେ ଟୋପିଆଟାକେ ପାଏନ୍ ଆନିକିରି ସଫା କରି ଧୁଇଦେମା। ଧୁଇ ସାରିଲା ପରେ ହାତେ ସେଟା ଅଲଗେଇ ନାଇଁ ହୁଏ ସଫା କରି, ହେଥିର୍ଲାଗି ଗୁଟେ ଜାଲି ନେଇକିରି ମୁଇଁ ସେଟାକେ ଛାନି ଦଉଛେଁ। ଫୁଲ୍‌ଟା ଆମର ଛାନି ହେଇଗଲା। ଗୁଟେ କଢ଼େଇ ବସେଇକିରି ଅଧା କପ୍ ପାଏନ୍ ଦେମି ସେଥି ମୁଇଁ। ଟିକେ ବାଇଗନ୍ ବହଲ୍ ଫୁଲ୍‌କେ ବଫେଇ ଦେମା। ଯେନ୍ ବାଇଗନ୍ କାଟିକି ରଖିଥିଲି, ଗୁଟେ ପକେଇଦେଲି ମୁଇଁ। ସେଥି ସ୍ୱାଦ ଅନୁସାରେ ନୁନ୍ ପକେଇଦେମା, ମିଶେଇଦେମା ଟିକେ। ଆଉ ଯେନ୍ ଫୁଲ୍‌କେ ଧୁଇକି ରଖିଛୁ, ପକେଇଦେମା, ମିଶେଇଦେମା ଟିକେ। ଆଉ 1ନୁ 2 ମିନିଟ୍ ଭିତରେ ସେ ଟିକେ ସିଝେଇଦେମା। ହେଇଗଲା, ମୋର୍ ବହଲ୍ ଶାଗ୍ ସିଝିଗଲା। ଏଥର କାଢ଼ିଦେମା। କାଢ଼ିକିରି କଢ଼େଇକେ ବସେଇଦେଲି ମୁଇଁ। ସେଥି 1 ଚାମଚ ତେଲ୍ ପକେଇଦେଲି। ଆଉ ଯେନ୍ ବଡ଼ି ନେଇଛେଁ ମୁଇଁ, ସେ ଟିକେ ଭାଜିଦେମା। ତେଲ୍ ଦେଇ ଦେଇକିରି ଲେହେଁଟେଇ ଲେହେଁଟେଇକିରି ଭଲସେ ଭାଜିଦେମା। ଭାଜି ହେଇଗଲା, ଗିନା ଗୁଟେଥି ମୁଇଁ ଅଲଗେଇଦେଲି। ସେଇଥିନ ତେଲ୍ 2-3 ଚାମଚ ପକାମା। 1 ଚାମଚ ସୋରଷୋ ପକେଇଦେମା। ଦୁଇଟା ଶୁଖା ମିର୍ଚା ପକେଇଦେଲି ମୁଇଁ। ଟିକେ ଢାପିଦେମା, ସୋରଷୋଟା ନାଇଁ ଛିଛିରୁ। ସୋରଷୋ ଫୁଟି ସାରିଲା ପରେ ସେ ପିଆଜଟାକୁ କାଟିକିରି ପକେଇଦେଲି ମୁଇଁ। ଟିକେ କଲର୍ ଚେଞ୍ଜ ହେବାର୍ ଯାକର୍ ଭାଜିଦେମା। ପିଆଜ୍ ଆମର୍ ଟିକେ କଲର୍ ଚେଞ୍ଜ ହେଇଗଲା। ଯେନ୍ ଦୁଇଟା ପତାଲ୍ କାଟିକି ରଖିଛୁଁ, ସେ ଟିକେ ପକେଇଦେମା, ମିଶେଇଦେମା ଟିକେ। ସେଥିରେ ସ୍ୱାଦ ଅନୁସାରେ ନୁନ୍ ପକେଇଦେମା। ମିଶେଇଦେମା ଟିକେ। ପତାଲ୍‌ଟା ସିଝି ଯିବାର୍ ଯାକର୍ ଢାପିଦେମା ସେଟାକେ ଟିକେ। ପତାଲ୍ ସିଝିଗଲା ମୋର୍, ଅଲଗେଇଦେମା, ସବୁ ପତାଲ୍‌କେ ବିଲେଇଦେମା। ସବୁ ପାତଲ୍‌ଘଣ୍ଟାଟା ମିଶିଗଲା ପରେ ଯେନ୍ ବହଲ୍ ଫୁଲ୍‌କେ ଆମେ ଟିକେ ବଫେଇକି ରଖିଛୁ, ସେ ଟିକେ ପକେଇଦେମା। ଆଉ ସବୁ ବାଇଗନ୍ ବହଲ୍ ଫୁଲ୍‌କେ ମିଶେଇଦେମା। ବାଇଗନ୍‌କୁ ଟିକେ ବିଲେଇଦେମା, ଯେନ୍ତାକି ବହଲ୍ ଫୁଲ୍‌ଟା ମିଶିଯିବା ସବୁଥି। ବଡ଼ି ଯେନ୍ ଭାଜିକି ରଖିଛେଁ, ସେ ଟିକେ ସବୁ ପକେଇଦେଲି ଗୁଣ୍ଡ କରିକିରି ମୁଇଁ। ସବୁକେ ମିଶେଇଦେମା, ବାଇଗନ୍‌ମାନକୁ ବିଲେଇଦେମା। ସବୁ ମିଶି ଯାଇଥିଲେ ଭଲ୍ ହେସି, ଛଡ଼େଇ ଛଡ଼େଇ ହଉଥିଲେ ଭଲ୍ ନାଇଁ ଲାଗେ। ବହଲ୍ ଫୁଲ୍‌କେ ଏନ୍ତା କରି ରାନ୍ଧିକରି ଦେଖବେ। ଆଉ ନିଶ୍ଚୟ କମେଣ୍ଟ କରିକି ଜଣାବେ କେନ୍ତା ଲାଗଲା ଯେ। ଯଦି ଭଲ୍ ଲାଗଲା, ଲାଇକ୍‌ଟେ କରବେ, ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ କରବେ, ସେୟାର କରବେ, କମେଣ୍ଟ କରବାଟା ନାଇଁ ଭୁଲବେ। ସବୁଦିନ ଏନ୍ତା ଆମର୍ ଭିଡ଼ିଓ ଦେଖୁଥିବେ। ନେକ୍ସଟ ଭିଡ଼ିଓରେ ଫେର୍ ଦେଖା ହେବା। ନମସ୍କାର।